ରାଧେ ରାଧେ, କେନ୍ତା ଅଛ ସଭେ? ଆଶା କରୁଛେଁ ତମେ ସଭେ ଭଲରେ ଥିବ, ମୁଇଁ ବି ବହୁତ ବଢ଼ିଆ ଅଛେଁ। ତମେ ତ ଥମ୍ବନେଲ୍ ଦେଖି ଜାନି ପାରଲ ଯେ ଆଜିର୍ ଭିଡିଓଟା କେନ୍ ଟପିକ୍‌ରେ ହେବା। ଚାଲ, ଭିଡିଓକେ ମୂଲ୍ କର୍ମା। ମତେ କମେଣ୍ଟରେ ନିଶ୍ଚୟ ଜଣାବ ଯେ ଇଟା କୀର୍ତ୍ତନ କି ଆର୍କେଷ୍ଟ୍ରା କରୁଛନ୍। ଏନ୍ତା ବି ବୁଆ କୀର୍ତ୍ତନ କରସନ୍ ବୋଲେ ମୁଇଁ ତ ନି ଜାନିଥେଁ ବୁଆ ଗୋ। କେନ୍ କୀର୍ତ୍ତନ ଯେ, ଏ ନଚା ନାଚୁଛନ୍ ଯେ ରସୋ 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 ନାଚୁଛନ୍ ରେ ମୋର୍ ଭାଇମାନେ। ଲାଗଲା ତମକୁ ଇଟା କୀର୍ତ୍ତନ ଭଲିଆ ଲାଗଲା କି ଆର୍କେଷ୍ଟ୍ରା ଭଲିଆ ଲାଗଲା? କୀର୍ତ୍ତନ ଭଲିଆ ଲାଗିଥିଲେ କି ଆର୍କେଷ୍ଟ୍ରା ଭଲିଆ ଲାଗିଥିଲେ ମତେ କମେଣ୍ଟରେ ନିଶ୍ଚୟ ଜଣାବ ଯେ ଇଟା କୀର୍ତ୍ତନ ନାଇଁ କି ଆଜକାଲି ଇଟା କୀର୍ତ୍ତନ ନାଁରେ ଆର୍କେଷ୍ଟ୍ରା ହଉଛେ। ଚାଲ, ଗୁଟେ ଭିଡିଓ ତ ଦେଖଲା, ଚାଲ ଆର୍ ଗୁଟେ ଭିଡିଓ ଦେଖମା। ଇଟା କୀର୍ତ୍ତନ କରୁଛନ୍ କି ମାର୍ ଧର୍ ଲଢୁଛନ୍ ଯେ ତୁମେ ମତେ କହବ। ସେଟା ତ କୀର୍ତ୍ତନ ନି କରବାର୍, ପୁରା ପିଟାପୁଟି ହେଇଯିବେ ମେତାରଟେନ। କୀର୍ତ୍ତନ ନାଥିନ୍ ନିହେଲା ସବୁ କବାର୍ ଆଜକାଲି ହଉଛେ। ଆଜକାଲିର୍ କୀର୍ତ୍ତନ ସବୁ ହଉଛେ ଆର୍କେଷ୍ଟ୍ରା ସାଙ୍ଗେ ସମାନ। ବାଲ୍ ଧରିଛନ୍ ପୁରା ସେ ନିଶାନ ପାର୍ଟି, ନିଶାନ ବଜାଲା ବେଦର ବାଲ୍ ଧରିଛନ୍, ନିଶନିଆ ମାନକେ ଇଟା ମାନେ ବୋଲଛନ୍। ଯେନ୍ ବାଲ୍ ଧରିଛନ୍ ଯେ, ଯେନ୍ ବାଲ୍ ହଲଉଛନ୍ ଯେ, ଦେଖୁଛ, କୀର୍ତ୍ତନ ନାଚୁଛନ୍ କି ନିଶାନ ବଜେଇ ଯାଇଛନ୍ ମୋର୍ ଭାଇମାନେ, ମତେ କମେଣ୍ଟରେ ନିଶ୍ଚୟ କୁହାବ।